ହ୍ୟାଲୋ, ହାଏ, ଜୁହାର। ଆଜି ବନାମା କଡ୍ଡି ଭଜା। କେନ୍ତା କରି ଦେମା ଚୁପି, ଭଲ୍ କରି ଦେଖୁନ୍। ରସୁନ୍ ମିର୍ଚା ଦେଇଦେମା ଭଲ୍ କରି, ଦେମା କୁଟି। କୁଟି ଦେଲା ପରେ ହେଥିରେ ଗୁଟେ ଅଲଗା ଥାଲିରେ ନେଇଯାଇକରି ହଲ୍ଦି, ନୁନ୍, ମିର୍ଚା ସାଙ୍ଗେ ଚାଉଲ୍ ଗୁଣ୍ଡ ଟିକେ ଦେମା ମିଶେଇ। ପିଆଜ୍ ଟିକେ, ଧନିଆ ପତର୍ ହଉ କି ମିର୍ସିଙ୍ଗା ପତର୍, ସବୁ ମିଶେଇ ଦେଇକରି ଭଲ୍ କରି ଦେମା ଚିଟକି। ଚିଟକି ଦେଲା ପରେ ହେଟାକେ ତେଲ୍ ଟିକେ ଦେଇ ଦେଇକି, ତେଲ୍ ଗରମ୍ ହେଲା ପରେ ଦେମା ଭାଜି।